ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଆଜି ଗୋଟେ ନୂଆ ମିଠା ଆଇଟମ୍ ବନାମା, ଯେନ୍ଟା ହେଉଛି କି ଫେଣି ଗଜା। ଏଇଟା ଦେଖୁନ୍, ମୁଇଁ do ready କରିଦେଇଛେଁ। ଏଇ ଡୋରେ ମୁଇଁ 4 କପ୍ ମଇଦା ଆଉ 5ରୁ 6 ଚାମଚ ଗୁଆ ଘିଅ ଆଉ ଲୁଣ ଟିକେ ଦେଇକରି ଭଲସେ ଚକଟି କରି 15-20 ମିନିଟ୍ ରଖିଦେଇଥିଲି। ତାର ବାଦ ଇଟାକେ ଗୁଲା ଗୁଲା କରି କରି ଭଲସେ ଚକଟିବେ, ଯେନ୍ତା ଚିକନ୍ ହେଇକରି। ତାର ବାଦରେ ଗୋଲ ଗୋଲ କରି କରି ଆମେ ଏଟାକେ ରୁଟି ସେପ୍ରେ ବେଲମା। ଦେଖୁନ୍, ଏନ୍ତା କରି ପୁରା ବହୁତ ପତଲା ପତଲା କରି କରି ଆମେ ବେଲମା। ତାର ବାଦ ମୁଇଁ ଗୋଟେ ବାଉଲରେ ମଇଦା 1 ଚାମଚ ଆଉ ଘିଅ 4 ଚାମଚ ମିଶେଇ କରି ରଖିଥିଲି। ଗୋଟେ ପରେ ଗୋଟେ ରୁଟି ତାର ତାର ଉପରେ ରଖିକରି, ଦେଖୁନ୍, ସେ ଲେୟାରଟା ମୁଇଁ ହାତରେ ପୁରା ସବୁଆଡ଼େ ସ୍ପ୍ରେଡ୍ କରିଦଉଛେଁ, ଯେନ୍ତାକି ଆମର୍ ଫେଣିର ଲେୟାରଟା ଥିସି, ପୁରା ଜଣା ପଡ଼ବା। ଦୁହି ଜଣଙ୍କର ଭିତରେ ନାଇଁ ଚିପକେ, ଲେୟାର ଲେୟାର ହେଇକରି ଯେନ୍ ଥିସି, ସେନ୍ତା ହିଁ ବାହାରବା। ଦେଖୁନ୍, ସେ ଘିଅର ଯେନ୍ ମିକ୍ସଚରଟା ବନେଇଥିଲି, ସେଟା ମୁଇଁ ସବୁ ଲେୟାର ଲେୟାର କରି କରି ଚାରିଟା ଏନ୍ତା ରୁଟିକେ ତାର ତାର ଉପରେ ରଖିକରି ମୁଇଁ ସ୍ପ୍ରେଡ୍ କରିଦେଲି। ତାରପରେ ଏଟାକେ ରୋଲ୍ କରିଦେମା। ବହୁତ ଧ୍ୟାନ ସେ ପୁରା ରୋଲ୍ କର୍ମା। ବେଶୀ ଟାଇଟ୍ ନାଇଁ କି ବେଶୀ ପ୍ରେସର୍ ନାଇଁ ଦେବେ। ବହୁତ ଧୀରେ ଧୀରେ କରି କରି ସେଟାକେ ପୁରା ରାଉଣ୍ଡ ରାଉଣ୍ଡ କରି ଗୋଟେ ରୋଲ୍ ସେପ୍ର ଆମେ ଦେମା। ଦେଖୁନ୍, କେନ୍ତା କରି କରୁଛେ ଯେ ଏଇଟା ବହୁତ ଧୀରେ ଧୀରେ ଆଉ ବହୁତ ସୁସ୍ତା ସୁସ୍ତା କରି କରି କରବାର୍କେ ପଡ଼୍ସି ଆଉ ଟିକେ ଟାଇମ୍ ଟେକିଂ, ବାକି ତାର୍ ଟେଷ୍ଟଟା ବହୁତ ଭଲ୍ ଲାଗ୍ସି। ଦେଖୁନ୍, ଆମେ ଏଇଟାକେ ଏନ୍ତା ରୋଲ୍ କରି କରି ଦେଲା ଯେତେବେଲେ ଏଣ୍ଡ ତକ୍ ପହଞ୍ଚିମା କିନି, ମୁଇଁ ହେନୁ କ୍ଷୀର, ଆପଣ ପାନି ବି ନେଇପାରିବେ, ମୁଇଁ କ୍ଷୀରରେ ସେଟାକେ ସିଲ୍ କରବାର୍ ଲାଗି ସେନୁ ସାଇଡ଼୍ ସାଇଡ଼୍ରେ ମୁଇଁ କ୍ଷୀର ଟିକେ ଟିକେ ଲଗେଇ ଦଉଛେଁ, ଯେନ୍ତାକି ସେ ଏଣ୍ଡଟା ପୁରା ଚିପକି କରି ରହେବା, ମାନେ ଛାନଲା ବେଲେ ସେଟା ନା ବାହାରି ଯିବା। ତାର୍ ବାଦ ମୁଇଁ ସେ ଜାଗାକେ ଟିକେ ପ୍ରେସ୍ କରି କରି ସେ ରୋଲ୍କେ ପୁରା ଭଲ୍ସେ ଯେନ୍ତି କରି ମାନେ ଟାଇଟ୍ ହେଇକରି ରହେବା, ସେଇ ହିସାବରେ ଟିକେ କର୍ ମାନେ ରାଉଣ୍ଡ ରାଉଣ୍ଡ କରି କରି ବୁଲେଇ ଦଉଛେଁ। ଦେଖୁନ୍, ଆପଣ ଯେତେ ଚାରିଟା ମାନେ ନାଇନ ଚାରିଟା ରୁଟି କରିବେ, ଆପଣ ଛଅଟା, ସାତଟା, ଆପଣଙ୍କର ହିସାବରେ ଆପଣ ଯେତେଟା ଲେୟାର ଚାହିଁବେ, ସେନ୍ତା ହିସାବରେ ଆପଣ ରୁଟି ଏନ୍ତା କରିପାରିବେ। ମୋତେ ଚାରିଟା ଲେୟାର ବାଲା କରବାର ଥିଲା, ମୁଇଁ ହେଥିର୍ଲାଗି ଆପଣଙ୍କୁ ଚାରିଟା ଲେୟାର ବାଲା ବତେଇ ଦଉଛେଁ। ଆପଣମାନେ ଚାହିଁବେ ତ ନିଜର ହିସାବରେ କରିପାରିବେ। ତାର୍ ବାଦ ମୁଇଁ ଇଟାକେ 2 2 ଇଞ୍ଚ ମାନେ ଗ୍ୟାପ୍ରେ, ଦେଖୁନ୍, ଇଟା କାଟି ଦଉଛେଁ। ଆପଣଙ୍କୁ ଯେତେ ସାଇଜ୍ର ପସନ୍ଦ ନା, ସେନ୍ତା ହିସାବରେ କାଟୁନ୍। 2 2 ଆଙ୍ଗୁଲ ଗୋଟେ ଛାଡ଼ି ଛାଡ଼ି ଇଟା କରି କାଟି ଦଉଛେଁ। ଦେଖୁନ୍, ଗୁଟେ ରୋଲ୍ରେ କେତେଟା ଆମର୍ ଫେଣି ବା ଖଜା, ଦେଖୁନ୍, ହେଇପାରବା। ଏଟାକେ ସେପ୍ରେ କାଟିଦେଲି। ବେଶୀ ପ୍ରେସର୍ ନାଇଁ ଦେବେ। ପ୍ରେସର୍ ଦେଲେ କାଣା ହେବା କି ସେ ରୁଟି ମାନେ ସବୁ ମାନେ ନିଜ ନିଜର ଭିତରେ ଚିପକି ଯିବେ ପୁରା ଆଉ ଭଲସେ ଲେୟାର ବି ନାଇଁ ହୁଏ। ତାର୍ ବାଦ ମୁଇଁ ଗୁଟେ ଗୁଟେ ଫିଙ୍ଗରରେ ତାକେ ପ୍ରେସ୍ କରୁଛେଁ। ଦେଖୁନ୍, କେନ୍ତା ଲେୟାର, ବଢ଼ିଆ ଲେୟାର ହେଇଛେ ଆଉ ଛାନଲା ବେଲେ ସେଟା ସବୁ ଜଣା ପଡ଼ବା। ତାର୍ ବାଦ ମୁଇଁ ଟିକେ କର୍ ପ୍ରେସ୍ କରି କରି ମୋର୍ ବେଲା ବାଡ଼ିରେ ଟିକେ କର୍ ସେପ୍ ଦେଇ ଦଉଛେଁ। ବେଶୀ ପ୍ରେସର୍ ନାଇଁ ଦେବେ, ପୁରା ବହୁତ ହାଲକା ହାଲକା ୱେରେ। ଆପଣଙ୍କୁ ଯେତ୍କି ପତଲା ବା ଯେତ୍କି ମୋଟା, ହେନ୍ତା ହିସାବରେ ଆପଣ କରିପାରିବେ। ମୋତେ ଟିକେ ପତଲା ପତଲା ଫେଣି ପସନ୍ଦ, ହେଥିଲାଗି ପତଲା ସାଇଜ୍ର କରିଛେଁ। ଦେଖୁନ୍, କେନ୍ତା ଲେୟାରଟା ଆମର୍ ଜଣା ପଡ଼ୁଛେ ପୁରା ଏତେବେଲୁ। ହେନ୍ତା ହିସାବରେ ମୁଇଁ ବାକିଟା ମାନକେ ବି ବେଲି ଦେମି। ଖାଲି ଏତ୍କି ଧ୍ୟାନ ରଖବାର୍ ଅଛେ ଯେ ଇଟାକେ ମାନେ ବେଶୀ ପ୍ରେସର୍ ନାଇଁ ଦେବେ। ବେଶୀ ପ୍ରେସର୍ ଦେଲେ କାଣା ହେବ କି ସବୁ ମିଶିଯିବା ଆଉ ଭଲସେ ଆମକୁ ଲେୟାରଟା ଜଣା ନାଇଁ ପଡ଼େ। ଆଉ ଦେଖୁନ୍, ବାକିଟା ମାନକେ ବି ମୁଇଁ ହେନ୍ତା ହିସାବରେ କରିଦେଇଛେଁ। ଆପଣମାନଙ୍କୁ ମୋର୍ ପୁରୁଣା ଭିଡ଼ିଓ ମାନେ କେନ୍ତା ଲାଗୁଛେ, ମୋତେ ସିଓର ଜଣାବେ ଆଉ କମେଣ୍ଟ କରି କରି ସିଓର କହିବେ। ଇ ଖଜାଟା ବି ଆପଣମାନଙ୍କୁ କେନ୍ତା ଲାଗଲା ଯେ କରି କରି ସିଓର ବତାବେ। ଏଇଟା ଦେଖୁନ୍, କଢ଼େଇରେ ମୁଇଁ ଲୋ ଟୁ ମିଡ଼ିୟମ୍ ଫ୍ଲେମ୍ରେ ଏଇଟା ତେଲକେ ଗରମ କରିଥିଲି। ବେଶୀ ତେଲ ଗରମ ନାଇଁ କରବେ। ବେଶୀ ତେଲ ଗରମ କଲେ କାଣା ହେବା କି ସେଟା ଉପର ଲେୟାରଟା ତ ବ୍ରାଉନ୍ ହେଇଯିବା, ବାକି ଭିତରଟା କଞ୍ଚା କଞ୍ଚା ରହିଯିବା ଆଉ କ୍ରିସ୍ପି ବି ନାଇଁ ବନେ। ତ ହେଥିର୍ଲାଗି ପୁରା ଲୋ ଟୁ ମିଡ଼ିୟମ୍ ଫ୍ଲେମ୍ରେ ହିଁ, ମାନେ ଇ ତେଲକେ ବେଶୀ ଗରମ ନାଇଁ କରବେ ଆଉ ହେ ହିସାବରେ ଛାନବେ। ଏଇଟା ଟିକେ ଟାଇମ୍ ଟେକିଂ ଏ, ବାକି ବହୁତ ଟେଷ୍ଟି ଲାଗ୍ସି, ବିଶ୍ୱାସ କରୁନ୍। ଆଉ ଜଗନ୍ନାଥ ମନ୍ଦିରର ତ ଖଜା ଆପଣମାନେ ଖାଇଥିବେ, ପୁରା ଏକ୍ଜାକ୍ଟଲି ସେଇଟା ହିଁ ଏଇଟା, ପୁରା ସେନ୍ତା ଟେଷ୍ଟ ହିଁ ଆଏସି ଆଉ ସମସ୍ତେ ତ ବହୁତ ପସନ୍ଦ କରସନ୍ ଆମର୍ ଘରେ। ଆଶା କରୁଛେଁ, ଆପଣଙ୍କର ଘରେ ବି ସମସ୍ତେ ପସନ୍ଦ କରିବେ। ଏଇଟା ମାନେ ଥରେ ବନେଇକରି ଖୁଏଇକରି ଦେଖୁନ୍। ଦେଖୁନ୍, ଆମେ ପୁରା ଲୋ ଟୁ ମିଡ଼ିୟମ୍ ଫ୍ଲେମ୍ରେ କେତେ ବଢ଼ିଆ କରୁଛୁଁ ଆମେ। କେତେ ବଢ଼ିଆ ସେ ଚକଟି ଥିଲା ଯେ, ଦେଖୁନ୍, ମୋର୍ ଫେଣି ମାନେ କେତେ ବଢ଼ିଆ ସେ ପୁରା ତେଲରେ କେନ୍ତା ଭାସୁଛନ୍। ଆଉ ଦେଖୁନ୍, ଇଟା ମୋର୍ଟା ଟିକେ ଲାଇଟ୍ ବ୍ରାଉନ୍ କଲର୍ ହେଇଗଲାନ। ଏଟାକେ ଲାଇଟ୍ ବ୍ରାଉନ୍ କଲର୍ ହେବାର୍ ତକ୍ ବି ଆପଣମାନେ ଛାନି ପାରିବେ। ଆପଣଙ୍କୁ ଯେନ୍ତା କଲର୍ର ପସନ୍ଦ, ସେନ୍ତା ହିସାବରେ ଆପଣ କରିପାରିବେ। ତାର୍ ବାଦ ମୁଇଁ ଚିନି ଶିରା ସେ ସାଇଡ଼୍ରେ ରେଡ଼ି କରିଥିଲି, ଏଟାକେ ଛାନିଦେମି। ଚିନି ଶିରାରେ ହେତ୍କି ଯେତ୍କି ମୁଇଁ 4 କପ୍ ଚିନିରେ 4 କପ୍ ପାନି ଦେଇକରି ସେଟାକେ ମାନେ ଫୁଟେଇ ଦେଇଥିଲି ଆଉ ଗୁଟେ ତାର୍ ବାଲା ଶିରା ହେବାର୍ ତକ୍ ସେଟାକେ ଫୁଟେଇଥିଲି। ତାପରେ ସେଥିରେ ଚାରିଟା ଇଲାଇଚି ଫ୍ଲେଭର୍ ଆନବାର୍ ଲାଗି ଦେଇଥିଲି। ଆଉ ଟିକେ ଅଠାଲିଆ ହେଇଗଲା କି ଗୋଟେ ତାର ବାଲା ଚିନି ସିରା ହେଇଗଲା କି, ତାର ବାଦ ଦେଖୁନ୍, ସେଥିରେ ଉଷୁମ ଉଷୁମ ଥିବା ଆଉ ଟିକେ ଦେବେ। ଆଉ ଫେଣିଟା ଯେତେବେଳେ ଛାନିକରି ସାଙ୍ଗେ ସାଙ୍ଗେ ଦେବେ ନା, ତ ସେ ଶିରାଟା ନା ସାଙ୍ଗେ ସାଙ୍ଗେ ସେ ମାନେ ଏବଜର୍ବ ହେଇଯାଏସି ଫେଣିରେ। ତ ଆପଣଙ୍କୁ ଯେତେ ମାନେ ଏନ୍ତା ହିସାବରେ ମିଠା ଦରକାର, ଆପଣ ହେତେ ଟାଇମ୍ ରଖିପାରିବେ। ମୁଁ ତ ସାଙ୍ଗେ ସାଙ୍ଗେ କାଢ଼ିକରି ଏଇଟା ସାଙ୍ଗେ ସାଙ୍ଗେ ଏଇଟା ଦେଖୁନ୍, ପ୍ଲେଟ୍ରେ ରେଡ଼ି କରିଦେଲି ନ। ଆପଣମାନଙ୍କୁ ଯଦି ବେଶୀ ଦରକାର, ତ ଆପଣ ବେଶୀ ଟାଇମ୍ ସେ ଶିରାରେ ରଖିପାରିବେ। ଏଇଟା ଦେଖୁନ୍, ଆମର ଆଜ୍ଞା ଏଇଟା ଟେଷ୍ଟିଂ କରୁଛନ୍, କେନ୍ତା ତାଙ୍କର ରିଭ୍ୟୁ ଦଉଛନ୍ ଦେଖୁନ୍ ଟିକେ। ତାଙ୍କୁ ତ ଭଲ୍ ଲାଗ୍ଲା। ଆପଣମାନେ ରେଡ଼ି କରି କରି ଆପଣଙ୍କର ଘରେ ଖିଲଉନ୍। ଆପଣମାନଙ୍କୁ କେନ୍ତା ଲାଗ୍ଲା ଯେ ସିଓର କରିକି ଜଣାବେ। ଆଉ ମୋର୍ ଚ୍ୟାନେଲ୍କେ ଲାଇକ୍ କରିବେ, ସେୟାର କରିବେ, ସବସ୍କ୍ରାଇବ୍ କରିବେ। ଆଉ କେନ୍ତା ଲାଗ୍ଲା ଯେ ସିଓର କହିବେ। Thank you.